ବଲାଙ୍ଗୀର ଜିଲ୍ଲାର, ହେଲେ ଆମେ ଇହାଦେ ପ୍ରପର ବରଗଡ଼ରେ ରହିସୁଁ। ସବେ ଟିକେ ଥରେ ହାଏ କହିଦିଅ। ଯେତେ ବି ଆମର କୋଶଲ ସୁନ୍ଦରୀ ମାନେ ଅଛନ୍, ସବକେ ଭୋକ୍ ଲାଗୁଛେ ବୋଇଲେ ଇହାଦେ ସବୁ ଖାଇବାର୍ ଲାଗି ବୁଢ଼େଇଛନ୍। ହାଏ କହିଦିଅ ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆଉ ସୁମତି ଫ୍ୟାମିଲି ବ୍ଲଗ୍ସକେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଆଜି ଆମର କୋଶଲ ସୁନ୍ଦରୀ ମାନଙ୍କର ମହାମିଲନ ଅଛେ, ଆଉ ଆମେ ସମସ୍ତେ ଯାଉଛୁଁ। ଆଉ ମୁଇଁ ତ ବହୁତ ଏକ୍ସାଇଟେଡ୍ ଅଛେଁ, କାହିଁକି ନା ମୋର୍ ନୂଆ ନୂଆ ବହେନ୍ ମାନେ, ନାନୀ ମାନେ, ଭାଇ, ଦାଦା ମାନେ, ଭାଇ ମାନେ ଆସିଥିବେ ସେନିକେ। ଆଉ ନୂଆ ନୂଆ ଲୋକର୍ ସାଙ୍ଗେ ଭେଟ୍ ପଡ଼ବାର୍ ଗୁଟେ ଖୁସି ଅଲଗ୍ ଏ। ଆଉ ସେଥିର୍ଲାଗି ଆମେ ସମସ୍ତେ ଯାଉଛୁଁ, ପୁରା ଫ୍ୟାମିଲି ପିକନିକ୍ ଅଛେ। ଆଉ ଯୋଉ ଆଜି କୋଶଲ ସୁନ୍ଦରୀ ମାନକର୍ ଧୁମ୍ ଧଡ଼ାକା ତ ବହୁତ ହେବା ଭଲିଆ ଲାଗୁଛେ। ଆଉ ଯୋଉ ଦେଖମା ଆମେ କାଁ କାଣା ଧୁମ୍ ଧଡ଼ାକା କରମୁ ଯେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଠିକ୍ ଅଛେ ଫ୍ରେଣ୍ଡ, ଚାଲୁନ୍ ଯିମା ଆମେ ତୁରୁଙ୍ଗା। ତୁରୁଙ୍ଗାର ବୈଷ୍ଣୋ ଦେବୀ ମନ୍ଦିରରେ ଆମର କୋଶଲ ସୁନ୍ଦରୀ ମାନକର୍ ମହାମିଲନ ଅଛେ। ଆଉ ଚାଲୁନ୍ ଦେଖମା କୋଶଲ ସୁନ୍ଦରୀ ମାନେ ଆଜି କାଣା ଧୁମ୍ ଧଡ଼ାକା କରୁଛନ୍। କାଦୋ କରିଦେମୁ ବୋଲି ତ ଆଗଲିନୁ କହୁଥିଲେ, ହେଲେ କେତେ କାଦୋ କରୁଛନ୍ ଯେ ଯୋଉ ଦେଖମା, ଦେଖଲେ ତ ଜଣା ପଡ଼ବା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। Hello guys. ଚାଲ, ଚାଲ, ଜଲଦି ଜଲଦି। ତ ଅଙ୍କଲ ମାନେ ବାହାରଲେ ନ ଏଇଟା। ଚାଲ, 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 ଜଲଦି ଜଲଦି। ତ ଦେଖୁନ୍, ଇଟା ଛକଟେ ପଡ଼ବା ଆଉ ବୋର୍ଡରେ ଲେଖା ହେଇଛେ ମନ୍ଦିରକେ ଯିବାର ରାସ୍ତା ବୋଲିକରି। ତ ଆମେ ଏଦେ ଯାଉଛୁଁ ନ, ମୋର୍ ହଜବେଣ୍ଡ ଆଉ ମୁଇଁ ଆଉ ଆମର୍ ନିନି କରି ଯାଉଛୁଁ ନ। ଏଟା ହଉଛେ ପିକନିକ୍ ସ୍ପଟ୍, ଆମେ ପହଞ୍ଚି ଆଇଲୁନ ଦେଖୁନ୍। ଆଉ ଏଦେ ଡେକ୍ଚିରେ ତ ପାଏନ୍ ବସା ହେଇଛେ ବାଗିର୍ ଲାଗୁଛେ, କାଁ ହେଲା ଯେ ଛିମା ବୁଆ ଡବକୁ ବି ଥିବା। ତ ଚାଲୁନ୍ ଯିମା ଇହାଦେ ତଲକେ, ତଲେ କାଁ କାଣା ଆରେଞ୍ଜମେଣ୍ଟ କରିଛନ୍ ଯେ। ତଲକେ ଉତରି ଆସୁନ୍ ସେ। ଦେଖୁନ୍, ଏଦେ ନିରୁ ନାନୀ ଆଉ ମୁଇଁ, ନିରୁ ନାନୀ କାମ୍ କରୁଥିଲେ ବୋଇଲେ ମୁଇଁ ସାଙ୍ଗେ ସାଙ୍ଗେ ତାକର୍ ସାଙ୍ଗେ ଲାଗି ପଡ଼ଲି, ଧୁଆ ଧୁଇ କରିଦେଲୁ ଆମେ ଦୁଇ ଜଣ। ଆଉ ଏଦେ ଦେଖୁନ୍, ଅକ୍ଷତା ବି ଅଛନ୍, ଆଉ ବୁହେନ୍ ଗୁଟେ ବି ଅଛନ୍, ଆଉ ସେ ଦାଦା ବି କଟାକୁଟି ସବୁ କରି ଲାଗୁଥିଲେ। ଆଉ ଦେଖୁନ୍, କେଡ଼େ ସୁନ୍ଦର ଷ୍ଟାଣ୍ଡ କରାହେଇଛେ, ଆଉ କୋଶଲ ସୁନ୍ଦରୀ ବନ୍ଧୁ ମିଲନ ବୋଲିକରି ଲେଖା ହେଇଛେ ଦେଖୁନ୍। ଆଉ ସବୁ ଆମର ଯିବାର ଆଗରୁ ତ ସବୁ କରିଦେଇ ସାରିଥିଲେ ନ। ଏଦେ ଦେଖୁନ୍, ମୋର୍ ଝି ମାନେ ମୋବାଇଲ୍ ଆଇଲେ କି ମୋବାଇଲ୍ ଲାଗି ପଡ଼ିଛନ୍। ଆଉ ଏନ୍ତା ବଢ଼ିଆ ଜାଗା ଗୁଟେ ବାଛିଥିଲୁ ପିକନିକ୍ କରବାର୍ ଲାଗି ଯେ ପୁରା ତଲେ ଖରା ହିଁ ନାଇଁ ପଉଥେ। ଆଣ୍ଟି, ବ୍ଲଗରେ ହାଏ କହିଦିଅ। ଏଇଟା ଆମର ନିରୁ ଆଣ୍ଟି, ଏଇଟା ଆମର କେତେବେଲୁ ଆସିକରି ସବୁ କାମରେ ଲାଗି ପଡ଼ଲେ ନ ଏଇଟା। ଏଇଟା କାମ ଭିତରେ ଲାଗୁଛୁଁ, ଖୁରିକିନା ମଜାଟା ଆରମ୍ଭ ହେ। ଏଇଟା ହେଇସାରିଲେ ତ ରନ୍ଧାବାଢ଼ଟା ହେବା। କେତେବେଲୁ ଆଇଲ ଏଇଟା? ଆମେ 9:30 ବଜେ ଆଇଲୁ। 9:30ରୁ? ଏନ୍ତା କେ ବହୁତ ଜଲଦି। ବହୁତ ଜଲଦି, ସବୁ ତ ଆଗ ଆଇଛୁ। ପିକନିକରେ କାମ ବୁତା ନା କଲେ ମଜା ନା। ଆଉ ସବୁ ମିଶିକରି କରି ଲାଗବାର କଥା। ଠିକ୍। ଭୁଜି ଖାଇବା ବେଲେ କାମ ବୁତା କରବାର କଥା। ନିହାତି, ନିହାତି। ଆଉ ଇଆଡ଼େ ଆମର ଦାଦା, ଅକ୍ଷୟ ଦାଦା। ଦାଦା, ଟିକେ ହାଏ କହିଦିଅ। ଏଇଟା ଆମର ଦାଦା, ଯିଏ କି ଅର୍ଗାନାଇଜ କରିଛନ୍ ସବୁ କିଛି, ଏଡ଼େ ବଡ଼ ଭୁଜି ଭୁଜା ଯେନ୍ଟା ବି। ଦାଦା, ଏଇଟା ଆମର କାଣା ଘାଟୁଛନ୍ ସକାଲୁ ସକାଲୁ, ଟିକେ ପଚରାମା ଟିକେ। କାଣା ଏଇଟା ଚାଲିଛେ ଦାଦା? ଏଇଟା ଦାଲ ଘଣ୍ଟା ହଉଛେ। ଦାଲଟା ଏଇଟା ବସା ହେଇଛେ। ଆଉ ଦେଖ, ଏଇଟା ଦାଲ ଗରମ ମସଲାର। ହଁ, ବାଟରେ ନିଅ, ହେଟା ନିଅ। ହେଟା ନିଅ। ଅଙ୍କଲ ଠିଆ ଉଠିଛନ୍ ସବୁ। ଏଟା ବି କଟା ବଛା ଚାଲିଛେ ସବୁଆଡ଼େ। ଇହାଦେ ଆମର୍ ଇ ଆଣ୍ଟି ମାନେ ଆସଲେ ହେ। ଆଉ ସବେ ଆସିକି ବସୁଛନ୍ ନ। ଇଆଡ଼େ ଛୁଆମାନଙ୍କର ଲାଗି ନାସ୍ତା ବାସ୍ତା ସବୁ ରେଡି ହେଇଗଲାନ। ଆଉ କେତେ ବଢ଼ିଆ ସେ ଛୁଆମାନେ ଖାଉଛନ୍। ପିଲେ, ଟିକେ ହାଏ କହିଦିଅ ଇଆଡ଼େ। ହାଏ କହ, ହାଏ କହ। ଓକେ। ଆରାଧ୍ୟା। ଲୋକେସନ ଦଉଛେଁ ରହ। ଲୋକେସନ ମୁଇଁ ଗ୍ରୁପରେ ଅଲରେଡି ସେୟାର କରିଦେଇଛେଁ। ଲୋକେସନ ଗ୍ରୁପରେ ସେୟାର ହେଇଛେ। ଏଠି ତ ସବୁ କାମ ମାନେ ଚାଲିଛେ ଏଇଟା। ଆଉ ଛୁଆମାନେ ଇଆଡ଼େ କାଣା କରୁଛନ୍ ମୁଇଁ ଦେଖୁଛେଁ। ଛୁଆମାନେ ଆରାମ ସେ ବ୍ୟାଡମିଣ୍ଟନ ଖେଲୁଛନ୍। ଦେଖ ଇନ ପୁରା ଏଇଟା ଯେନ୍ଟା ସ୍ପେଶାଲ ଜିନିଷ କହେସନ୍ ଯେନ୍ଟା। ପୁରା। ଆମର ଭୁଜିର ଯେନ୍ଟା ପୁରା ସ୍ପେଶାଲ ହେବା ଏଇଟା। କୁଟା ଭଜା ସବୁ କିଛି ରେଡି କରା ହଉଛେ। ଦାଦା ମାନେ, ଟିକେ ହାଏ କହିଦିଅ। ହାଏ। ହଁ। ଆଉ ଧୁଆ ଧୁଇ ସରି ଯାଉଛେ ରଖେ। ହଁ, ହଁ, ହଁ। ଏଟା ଫେର୍ ଗରମ ପାନି ପଡ଼ବା ଆଜ୍ଞା। ଆଚ୍ଛା, ଆଚ୍ଛା। ହଁ। ପୁରା ସଫା ସୁତରରେ କରା ହଉଛେ ସବୁ। ହଁ, ପୁରା ସଫା ସୁତରରେ। ନିଜେ ଖାଇମା ପିଇମା ସବୁ କର୍ମା। ଦେଖ, ପୁରା ଲଗଭଗ ମୁଇଁ ଇଟା 45 ମିନିଟ୍ ପରେ ସୁଟ୍ କରୁଛେଁ, ଆଉ ଆଣ୍ଟି ଏବେ ତକ୍ ନାଇଁ ଉଠବାର୍ ତେଲ୍। ହେତେବେଲେ 3ଟା 4ଟା ଯିଥିଲା, ଏବେ ତ କିଏ ଜାନେ କେତେଟା ଯିଥିବାର ଅଛେ। 10ଟା ଖାଇନେଲି। ପେଟ୍ ପୁରଲା କି ନାଇଁ ପୁରବାର୍ ତେଲ୍। ଏ ପରେ ତେଲ୍ ଯେତେ ଅଛେ ସବୁକେ ଖାଇମି ବୋଲି। ତମର୍ ଲାଗି, ମୋରଟା ବି ସବୁ ତମର୍ ଲାଗି ଫ୍ରି ହେ। ମତେ ବିରି ବରା ବହୁତ ବଢ଼ିଆ ଲାଗ୍ସି, ସେଥିର୍ ଲାଗି ଟିକେ ଏତ୍କା ଖାଉଛେଁ। ଆଉ ଧୀରେ ଧୀରେ କରି ପାଏନ୍ ପଝରିଲା ଲେଖେ ସବେ ଗୁଟେ ଗୁଟେ କରି ପଝରି ବସୁଛନ୍। ଇଟା ପିକନିକର ମଜା। ହଁ, ପିକନିକର ମଜା ଇଟା ହେ। ଅଧା କାମ କରେ, ଅଧା ଏସ୍ କରି ଖାଇ କରି ପଲାବେ। ଆଜିର ବେଷ୍ଟ ମାଷ୍ଟର ସେଫ୍ ଆମର ଅକ୍ଷୟ ଦାଦା ଇଟା। ପୁରା ସକାଲୁ ଆଜି ଲାଗି ପଡ଼ିଛନ୍ ପୁରା ରନ୍ଧା ବଢ଼ାରେ। ନାଇଁ କହନ, ଏତେ ଟେନସନ୍ ନଉଛନ୍ ଯେ। ହେଥିର୍ ଲାଗି ଦାଦା ବସବାର୍ ଲାଗି ମୁଇଁ ଇନ ଚେୟାର ଗୁଟେ ଆନି ଦେଇଛେ, ଇନ ରଖିଦେଇଛେ। ମହାରାନୀ ଇଆଡ଼େ ଆସିଗଲେ। ହଁ, ହଁ। ଦେବ। ଆଲୁ ଗୁଣ୍ଡା ଦିଅ। ହେତେ ଚନା ଦିଅ। ହଁ। ଚକୁ ଦିଅ, ଚକୁ ନାଇଁ କେଁ? ହଁ। ଇଆଡ଼େ ସବୁ ଆମର୍ କ୍ୟାମେରା ଫ୍ୟାମେରା ସବୁ ସେଟଅପ୍ ହେଇଗଲାନ। ଇଆଡ଼େ ଦେଖ ଆଣ୍ଟି। ବାପରେ, ଏତେ କାମ କରୁଛନ୍ ଯଦି କହ। ଟିଫିନ୍ ଡିପାର୍ଟମେଣ୍ଟରେ ଅଛନ୍ ଆମର୍ ଆଜ୍ଞାଟା। ଦେଖ, ସବୁ ଟିଫିନ୍‌ର ସବୁ କିଛି ସମ୍ଭଲଉଛନ୍ ଇହାଦେ। ନିଜେ ଖାଇବାର୍ ଲାଗି କାହାକେ ଦଉଛନ୍? ନାଇଁ ତ। ଅଙ୍କଲର ଭିଡିଓ ଘିଚିବାର ପୋଜ୍ ଦେଖ। ଯୋ, ଯୋ, ଯୋ। ହଁ, ହଁ, ହଁ। ସକାଲୁ ଭୁକେ ଥିଲେ ବି ଭଲ୍ ନାଇଁ ହୁଏ କାମ କି ନାଇଁ, ହେଥିର୍ ଲାଗି। ହୁଏ। ଇଟା କାମ ଧନ୍ଦା ସାରି କରି, ହଁ, ଇଟା ଚାଲିଛେ। ଚାଲିଛେ ନାଇଁ କେଁ? ପହେଲା ଟିକେ ପେଟ୍ ପୂଜା ହେଇଯିବ ନାଇଁ କେଁ? ଆମର ଆଉ ନାସ୍ତାରେ କାଣା କାଣା ଅଛେ ଟିକେ ଦେଖେଇ ଦଉଛେ ମୁଇଁ। ହଁ, ହଁ, ହଁ। ଦାଦା କହିଥିଲେ ପୁଟା ଭଜା ବି ମିଲବା ବୋଲିକରି, ପୁଟା ଭଜା ଟିକେ ଲେଟ୍ ହେଇଯାଉଛେ। ରେଡି ହେଇ ବସଲାନ ବୋଲୁଛନ୍। ହଁ, ରେଡି କରା ହଉଛି ଇଟା। ମୁଇଁ ଟାଇମ୍ ଦେଖୁଛେ, ଇହାଦେ କେତେ ଟାଇମ୍ ହେଇଛେ? 12 ବଜେ ଆସୁଛ ଅଧା ଆଣ୍ଟି ଦେଖ। 12 ବାଜବା ଆଉ 13 ମିନିଟ୍ ଅଛି। ଆଜି ସବୁ ବସ୍ ମାନେ ପିକନିକ୍ ପଲେଇଛନ୍, ହଁ। ଡ୍ରାଇଭର ଲାଗି କିଏ ହଇରାଣ ହେଇଗଲେ। ଓହୋ। ଆରେ, ଯେନ୍ ଭିଡ଼, ତାର ଉପରେ ତ ଲଞ୍ଚ। ହାଏ କହିଦିଅ ଅଙ୍କଲ ଟିକେ। ଏମାନେ କେନ୍ ପାଇଗଲେ ଏଇଟା? ନି, ନି, ଆସ, ଆସ, ଏଦେ ନିଅ। ଓକେ। ଓହୋ, ଦାଦା ଆଜ୍ଞା ମାନଙ୍କର କେତେ ମେହନତ ଚାଲିଛେ, ଦେଖ, କେତେ କଷ୍ଟ। 70 ଟଙ୍କା ଚଉଲ। 70 ଟଙ୍କା ଚଉଲ ହେଇଥିଲେ ଗୁଟେ ବି ଛାଡ଼ବାର୍ ଲାଗି ନି ଚାହେବାର୍। ଅଙ୍କଲ ମାନେ କେତେ କଷ୍ଟରେ ପାଏନ୍ ଆନୁଛନ୍ ଯେ। ଇଟା ସିଆଡ଼େ ନଲକୁଆ ଗୁଟେ ଅଛେ, ଇଆଡ଼େ ଦୁହରଉଛନ୍ ଏଥିନେ। ନାଚି ନାଚି ଆସୁଛ କେ? ସବେ ପୁରା କାମରେ ଲାଗି ପଡ଼ିଛନ୍, ମୁଇଁ ଖାଲି ବେକାରୀ ବୁଲୁଛେ ଇନ ଖାଲି ସୁଟିଂ କରି କରି। ଆଜ୍ଞା, ଇଟା ଯେନ୍ ବ୍ଲଗ୍ ସୁଟ୍ ହଉଛେ, ନା କହିଦିଅ। ରନିତା ଲାଇଫଷ୍ଟାଇଲ୍। ଆଜ୍ଞା? ରନିତା ଲାଇଫଷ୍ଟାଇଲ୍। ବେସ୍, ଦେଖିଲେ ତ ନା ତ ଶୁନିଥିବେ ଆପଣ ଚ୍ୟାନେଲର, ସିଓର ସବସ୍କ୍ରାଇବ୍ କରବେ। ଇଟା କଦଲୀ କଟା ଚାଲିଛେ ନି। ଛତି। ନୂଆ ନୂଆ ରେସିପିଟେ ଆମେ ଇନଭେଣ୍ଟ କରିଛୁଁ ଦାଦା ମାନଙ୍କର ସାଙ୍ଗେ। ଇଟା କେନ୍ ରେସିପି ହେବା ଆଜ୍ଞା? କଦେଲ ଶାଗ। କଦେଲ ଶାଗ। ଇଟା ବୋଧେ ଆପଣ ମାନଙ୍କର ଲାଗି ନୂଆ ଲାଗୁଥିବା, ବାକି ଆପଣକେ ନୂଆ ରେସିପି ବନେଇ କରି ଦେଖାମୁ ଆମେ କଦେଲ ଶାଗ। ସମସ୍ତଙ୍କୁ, ସବୁ ଭଉଣୀମାନଙ୍କୁ, ନାନୀ ଭଉଣୀମାନଙ୍କୁ ବହୁତ ଖୁସି ଲାଗୁଛି ଆଜି ଭେଟ ପଡ଼ିକରି। ବହୁତ କମ୍ ସୁଯୋଗ ମିଲସି ଏନ୍ତା ଆମେ ସମସ୍ତେ ଭେଟଘାଟ ପଡ଼ବାର୍। ତ ସମସ୍ତେ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଆସୁନ୍ ଆଉ ଗୁଟେ ୟୁଟ୍ୟୁବର ସାଙ୍ଗେ ଭେଟ ପଡ଼ମା। ଇ କେନୁ ଆସିଛନ୍, ତାକର ଚ୍ୟାନେଲର ନାଁ କାଣା ଜାନମା, ଯେନ୍ଟା କି ମୁଇଁ ବି ନିଏ ଜାନେ ତାହେଲେ ଆହା ଦେଖ। ତ ଜାନମା, ତାହାକୁ ବି ପଚରାମା। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଉ ମୋର୍ ଚ୍ୟାନେଲର ନାଁ ହଉଛି ସୁମି ଫ୍ୟାମିଲି ବ୍ଲଗ। ଆଉ ମୁଇଁ ଆସିଛେଁ ଭେଡ଼େନ ଚିଚିଣ୍ଡାରୁ। ଆଉ ବହୁତ ଖୁସି ଲାଗୁଛି ଇନୁ ଆସିକରି ନାନୀ ବହେନ ସମସ୍ତଙ୍କର ସାଙ୍ଗେ ଭେଟ ହେଇକରି, ଦାଦା ମାନଙ୍କର ସାଙ୍ଗେ। ଆଉ ଏନ୍ତା ସୁଯୋଗ ତ ବହୁତ କମ୍ ଆଏସି ବାକି କିନି ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଏ ଯେନ୍ଟା କି ମୋର୍ ବ୍ଲଗିଂ ଚ୍ୟାନେଲ ଖୁଲଲା ବେଲୁ କେବେ ନାଇଁ ଆସିଥି ମୋର୍ ଲାଗି ଏନ୍ତା ସୁଯୋଗଟେ। ଆଜି ମୁଇଁ ନାନୀ ସାଙ୍ଗେ ଭେଟ ପଡ଼ିଛେ ଆଉ ନାନୀ ସାଙ୍ଗେ ଭେଟ ହେବାର ତ ମୋର୍ ବହୁତ ଦିନ ଇଚ୍ଛା ଥିଲା, ବାକି ସମସ୍ତଙ୍କର ସାଙ୍ଗେ ଭେଟ ହେବାର। ଆଜି ବାକି ମତେ ବହୁତ ଖୁସି ଲାଗୁଛେ। ଆଉ ଯେନ୍ଟା କି ଆମର୍ କୋଶଲ ସୁନ୍ଦରୀର ପ୍ରୋଗ୍ରାମ ନେଇକରି ସେଟା ଗୁଟେ ବନ୍ଧୁ ମିଲନ ରଖା ହେଇଛେ। ତ ସେଥିର୍ ଲାଗି ଆମେ ଇନୁ ବୈଷ୍ଣୋ ଦେବୀର ଦୁର୍ଗା ଯେନ୍ ଛକ୍ ଅଛି, ବୈଷ୍ଣୋ ଦେବୀ ମନ୍ଦିର, ସେଇଠାରେ ଆମେ ଗୁଟେ ପ୍ରୋଗ୍ରାମ ରଖିଛୁନ୍। ଆଉ ସେଥିର୍ ଲାଗି ସମସ୍ତେ ଆସିଛୁଁ ଆଉ ସମସ୍ତେ ଭେଟ ଘାଟ ହେମା, ବହୁତ ସାରା ଏନ୍ଜୟ କର୍ମା, ବହୁତ ଖୁସି ଲାଗ୍ମା। ଆଉ ଆପଣମାନେ ବି ସମସ୍ତେ ଏନ୍ଜୟ କରବେ ଆମର ଭିଡିଓ ଦେଖିକରି, ଆଉ ଆପଣମାନେ ବି ସମସ୍ତେ ଜାଣିବେ। ଆଉ ଗୁଟେ ୟୁଟ୍ୟୁବର ସାଙ୍ଗେ ଆସୁନ୍ ଭେଟ ପଡ଼ମା। ତୁମେ କେନ୍ ଗାଁନୁ ଆଇଛ? ମୁଇଁ ତ ବଲାଙ୍ଗୀର ଜିଲ୍ଲାର, ହେଲେ ଆମେ ଇହାଦେ ପ୍ରପର ବରଗଡ଼ରେ ରହେସୁଁ। ବରଗଡ଼ରେ ଘର ଦୁଆର କରିକି ଆମେ 22-23 ବର୍ଷ ହେଲାନ ରହୁଛୁଁ। ହଁ। ଆଉ ଏଇଟା ମୁଇଁ 4 ମାସ ଅଛେ ମୁଇଁ ନୂଆ ହେଇକରି ମୁଇଁ ଚ୍ୟାନେଲ ଖୋଲିଛେଁ। ଆଉ ପ୍ଲିଜ ସବସ୍କ୍ରାଇବ କରବେ। ଆଉ ଯେନ୍ ମାନେ ନୂଆ, ଚ୍ୟାନେଲର ନାଁଟା କୁହ। ମୋର୍ ଚ୍ୟାନେଲର ନାଁ ହଉଛେ ସୁମତି ଫ୍ୟାମିଲି ବ୍ଲଗ୍ସ। ଆପଣମାନଙ୍କୁ ମୁଇଁ ବହୁତ ସାରା ରିକ୍ୱେଷ୍ଟ କରୁଛେଁ, ଆଉ ମୋର୍ ଚ୍ୟାନେଲକେ ସପୋର୍ଟ କରୁନ୍। ଆଉ ମୁଇଁ ନାନୀକର୍ ସାଙ୍ଗେ ଭେଟ କରବାର୍ ଲାଗି ମୋର୍ ବହୁତ ଇଚ୍ଛା ଥିଲା। ଆଉ ଯେନ୍ ବି ମୋର୍ ନାନୀ ବହେନ ମାନେ ସମସ୍ତେ ଆସିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ବନ୍ଧୁ ମିଲନ ଯେନ୍ ରଖା ହେଇଛେ, ସେଥି ଦାଦାଙ୍କୁ ଆମେ ବହୁତ ବହୁତ ଧନ୍ୟବାଦ ଦଉଛୁ। କାଏଁଥିର୍ ଲାଗି କି ଆମେ ସବୁ ବହେନ ମାନେ ଭେଟ ପଡ଼ି ପାରଲୁ, ଆମର୍ ଭାଇ ମାନେ ବି ଯେତେ ଆସିଛନ୍, ଆମେ ସମସ୍ତଙ୍କର ସାଙ୍ଗେ ଭେଟ ପଡ଼ି ପାରଲା, ଗୁଟେ ଆମର୍ ନୂଆ ଫ୍ୟାମିଲି ବନଲା, ଯେନ୍ଟା କି ଆମେ ଜୀବନ ଥିବା ତ କେଭେ ନାଇଁ ଭୁଲି ପାରୁ। ମୁଇଁ ତ ଏଇଟା ନୂଆ ହେଇକରି ଆସିଛେଁ, କେନ୍ତା କେନ୍ସି ପ୍ରୋଗ୍ରାମରେ ନାଇଁ ଜଏନ୍ କରିଥାଇତେ। ଆର୍ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଧନ୍ୟବାଦ, ଖାସ କରି ନିଜ ନାନୀକେ ବି ଧନ୍ୟବାଦ, ଆଉ ଦାଦାଙ୍କର ଧନ୍ୟବାଦ, ଦାଦାଙ୍କୁ ବି ଧନ୍ୟବାଦ ଦଉଛେଁ। ଆଉ ପ୍ଲିଜ୍ ଫ୍ରେଣ୍ଡ ମାନେ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ କି ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ ଆର୍ ଢେର ସାରା ପ୍ୟାର ଦେବେ ବୋଲି ମୋର୍ ବହୁତ ଇଚ୍ଛା। ଭିଡିଓ ପସନ୍ଦ ଲାଗଲା ଫ୍ରେଣ୍ଡ, ତ ନିଶ୍ଚୟ ଲାଇକ୍ କରବେ, ଲାଇକ୍ ନିହାତି କରବେ। Thank you ନାନୀ, thank you so much. Channel ଅଛି କି? ହଁ, ଭୁବନେଶ୍ୱରୀ ଓଡ଼ିଆ ବ୍ଲଗ୍। ହଁ, ଏଇନକେ ଆସିକରି କେନ୍ତା ଲାଗୁଛି ତ? ଭଲ୍ ଲାଗୁଛି। ଯାହା ହଉ, ସମକେର ଦୟାଲୁ ନାନୀ ବହେନ ମାନଙ୍କର ସାଙ୍ଗେ ଭେଟ ପଡ଼ିକି ଭଲ୍ ଲାଗୁଛେ। ଆଉ ମୁଇଁ ତ କେଭେ ଏନ୍ତା ପାର୍ଟି ଥି ନାଇଁ ଯାଇଥିନି, ଫାର୍ଷ୍ଟ ଟାଇମ୍ ଆସିଛେ, ତ ମତେ ଟିକେ ନର୍ଭସ୍ ଲାଗୁଛେ। ହଁ, ଆଉ ବହୁତ ଖୁସି ଲାଗୁଛେ। ସମସ୍ତଙ୍କୁ ଧନ୍ୟବାଦ। ଖୁସି ବି ଲାଗୁଛେ, ଖୁସି ସାଙ୍ଗେ ଡର ବି ଲାଗୁଛେ ଟିକେ। ଇଣ୍ଟରଭ୍ୟୁ ନିଆ ହଉଛେ ନି, ଭାବୁଛେ ଆଇରେ, ବନ୍ଧୁ ମିଲନ ସବୁ। ଯେନ୍ ଇଣ୍ଟରଭ୍ୟୁଟା ଚାଲିଛେ, ସବକେ ଟିକେ ଗାଇଡ୍ କରୁଛନ୍, କେନ୍ତା କେନ୍ତା କରି ଇଣ୍ଟରଭ୍ୟୁ ଦେବେ ଯେ। ଟିକେ ମୋର୍ ଚ୍ୟାନେଲକେ ଟିକେ ସପୋର୍ଟ କରବେ, ଆଉ ସମସ୍ତେ ଲାଇକ୍, ସେୟାର କରବାକେ ନାଇଁ ଭୁଲବେ, ଆଉ ଫ୍ରେଣ୍ଡସ୍, ରିଲେଟିଭ୍ ମାନଙ୍କର ସାଙ୍ଗେ, ସମକେର ସାଙ୍ଗେ ବି ସେୟାର କରବେ। ନାଁ ରହିଛେ? ଭିଲେଜରୁ ଆସିଛେ। ଆଉ ମୋର୍ ନାଁ ହଉଛେ ସୁରେଶ୍ୱରୀ ସାହୁ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲର ନାଁ ହଉଛେ ଭିଲେଜ ବ୍ଲଗର ସୁରେଶ୍ୱରୀ। ହଁ। ଆମେ ନୂଆ କରି ଏଇଟା ବ୍ଲଗ୍ ଚ୍ୟାନେଲ ଖୋଲିଛେ। ଆପଣମାନେ ସମସ୍ତେ ମୋର୍ ଚ୍ୟାନେଲକେ ସପୋର୍ଟ କରବେ। ଏଇଟା କୋଶଲ ସୁନ୍ଦରୀ ବନ୍ଧୁ ମିଲନ, ତ ବହୁତ ଭଲ୍ ଲାଗୁଛେ ଇ ପ୍ରୋଗ୍ରାମକେ ଆସିକରି, ଆଉ ଖାସ୍ କରି ନାନୀଙ୍କର ସାଙ୍ଗେ ବହୁତ ଦିନରୁ କିନି ଭେଟ କରବାର୍ ଲାଗି ଇଚ୍ଛା ଥିଲା, ତ ଫାଇନାଲି ସେ ଭେଟ ବି ଆମେ ପଡ଼ିଥିଲୁ ନାନୀଙ୍କର ସାଙ୍ଗେ, ଆଉ ସବୁ ନାନୀ ବହେନମାନଙ୍କର ସାଙ୍ଗେ ଭେଟ ପଡ଼ିକି ବହୁତ ଖୁସି ଲାଗଲା। ତ ମୋର୍ ଚ୍ୟାନେଲକେ ବି ଲାଇକ୍ କରିଦେବେ ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବାକେ ଜମା ବି ନାଇଁ ଭୁଲବେ। ୟୁଟ୍ୟୁବର ସାଙ୍ଗେ ଭେଟ ପଡ଼ମା। ଆଜି କେନ୍ ଅଛ? ନମସ୍କାର, ଜୟ ମା ସମଲେଇ। ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ ମନପାଲିରୁ ଆସିଛେ। ଆଉ ତୁମର ଚ୍ୟାନେଲ ଅଛି କି? ମୋ ଚ୍ୟାନେଲର ନାଁ ଅଛି ରନିତା ଲାଇଫଷ୍ଟାଇଲ୍। ରନିତା ଲାଇଫଷ୍ଟାଇଲ୍ ନା? ତ ଆମର ଇ କୋଶଲ ସୁନ୍ଦରୀ ବନ୍ଧୁ ମିଲନକେ ଆସିକରି ତୁମକୁ କେନ୍ତା ଲାଗୁଛେ? ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ନାଇକେ ମୁଇଁ ଦୁଇଥର ହେଲାନ ଆସିଲି କୋଶଲ ସୁନ୍ଦରୀ ପ୍ରୋଗ୍ରାମରେ। ଆଉ ଏଇଟା ତିନି ନମ୍ବର ଥର ଯେନ୍ଟା କି ଆମର ବନ୍ଧୁ ମିଲନ ଅଛି, ତ ବହୁତ ଭଲ ଲାଗୁଛେ ସମସ୍ତଙ୍କ ସାଙ୍ଗେ ଭେଟ ଘାଟ କରିକରି। ଆଉ ଏଇ ପ୍ରୋଗ୍ରାମ ଯେନ୍ କରିଛନ୍, ସମସ୍ତଙ୍କୁ ଧନ୍ୟବାଦ। ତାହେଲେ ତାଙ୍କର ଲାଗି ସମସ୍ତଙ୍କୁ ଖୁସି ବାସି ଆକାଶ ନାନୀ ଲାଗି ବହୁତ ବହୁତ ଭଲ ଲାଗୁଛେ। ଡର ନା ଲାଗବା ତ? ନାଇଁ, ବିଲକୁଲ ଡର ନାଇଁ ଲାଗବାର। ପହଲା ଥର ଯେନ୍ ଆସିଥିଲି ଟିକେ ନର୍ଭସ୍ ଲାଗୁଥିଲା, କିନ୍ତୁ ଇହାନି ବିଲକୁଲ କିଛି ନାଇଁ ଲାଗେ। ଏତ୍କି ସବୁ ନାନୀ ବହେନ ମାନଙ୍କୁ ସମସ୍ତଙ୍କୁ ତ ଗୁଟେ ପରିବାର ଭଳିଆ ଲାଗୁଛେ, ଆମେ ସମସ୍ତେ ଗୁଟେ ପରିବାର ଭଳିଆ ଲାଗୁଛେ। ତ ସେଟା ଡର ଲାଗବା, ବହୁତ ଭଲ ଲାଗୁଛେ କିନ୍ତୁ। ଆସ, ଆଉ ଗୁଟେ ୟୁଟ୍ୟୁବର ସାଙ୍ଗେ ଭେଟ ପଡ଼ମା, ସେ କେନୁ ଆସୁଛନ୍ ଜାନମା। ତମେ କେନୁ ଆସିଛ? ମୁଇଁ ଆସିଛେ ଡିଷ୍ଟ୍ରିକ୍ଟ ଆଉ ବିଜେପୁର ବ୍ଲକନୁ। ଆଉ ମୋର୍ ନାଁ ହଉଛେ ମୀନାକ୍ଷୀ ସାହୁ। ମୀନାକ୍ଷୀ ସାହୁ। ଆଉ ମୋର୍ ଚ୍ୟାନେଲର ନାଁ ହଉଛେ ମୀନାକ୍ଷୀ ସମ୍ବଲପୁରୀ ବ୍ଲଗ। ତ ଇନକେ ଆସିକରି ବହୁତ ଖୁସି ଲାଗୁଛେ, ଏତ୍କି ଜଣଙ୍କର ସାଙ୍ଗେ ତାମାନେ ମିଶି ପାରଲୁ, ଆର୍ ତମର ସାଙ୍ଗେ ବି ଭେଟ ପଡ଼ିଛେ। ବାକି କିନି ଭେଟ ଆମେ ସେ ବିଏମ୍ ପୂର୍ଣ୍ଣ ଭେଟ ପଡ଼ିଥିଲା। ହଁ। ତ ବାକି ମାନଙ୍କର ସାଙ୍ଗେ ବି ଭେଟ ପଡ଼ିକରି ବହୁତ ଭଲ ଲାଗୁଛେ, ବାକି କିନି ମତେ ଡର ଲାଗୁଛେ। ତ କେବେ ଏନ୍ତା ଜାଗାରେ ତାମାନେ ମୁଇଁ ନି ମୁଇଁ କିଛି କହି କିଛି କଥା ନାଇଁ ହେସି ହେନ୍ତା। ହଁ। ତ ନିଶ୍ଚୟ ଆପଣମାନେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ ଆଉ ତାକର ଚ୍ୟାନେଲ୍ କେ ଦେଖବେ, ସପୋର୍ଟ କରବେ। ସପୋର୍ଟ କରବେ। ଯେନ୍ ଇଣ୍ଟରଭ୍ୟୁଟା ହଉଛେ, ମୁଇଁ ସ୍ଥିର ଆପଣକେ BTS ଦେଖଉଛେ, କେନ୍ତା ଚାଲିଛେ ଆମର ସୁଟିଂ ଯେ। ଆଉ ଇଆଡ଼େ ଅଛନ୍ ଆମର କ୍ୟାମେରା, ଏନ୍ତା ଚାଲିଛେ ଇଟା BTSଟା। ହଁ, ଚାଲୁ କର। ତ ଆସୁନ୍ ଆଉ ଗୁଟେ ବହେନ ସାଙ୍ଗେ ଭେଟ ହେମା, ୟୁଟ୍ୟୁବର। କେନୁ ଇଟା ଆସିଛନ୍ ପଚରାମା ତାହାକୁ। କେନୁ ଆସିଛ? ମୁଇଁ ଆସିଛେ ବୀର ମହାରାଜପୁର। ଭିଏମପୁର ଆସିଛ? ବାପରେ, ସବୁଠୁ ବେଶୀ ଦୂର ତାକରଟା ଇଏ ଭିଏମପୁର ନୁ ହିଁ ଆସିଛନ୍। ଦେଖୁନ୍, ବୀର ମହାରାଜପୁର ନୁ ବହୁତ ଦୂର ନୁ ଆସିଛନ୍। ତ କେନ୍ତା ଲାଗୁଛେ ତମକୁ ଆସିକରି? ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ଆସିକି ସମସ୍ତଙ୍କର ସାଙ୍ଗେ ଭେଟ ହେଇକି ବହୁତ ବଢ଼ିଆ ଲାଗୁଛେ। ଖାସ କରି ନିରୁ ଦିଦି ସାଙ୍ଗେ ଭେଟ ହେଇକି ବହୁତ ବଢ଼ିଆ ଲାଗୁଛେ। ହଁ। ଆଉ ଡର ଭୟ ଲାଗୁଛେ କି ନାଇଁ ଲାଗବା? ବହୁତ ଡର ବି ଲାଗୁଛେ। ପହଲା ଇଣ୍ଟରଭ୍ୟୁ ହେ ତ, ପହଲା ପହଲା ତ ଏନ୍ତା ହେସି। ଆଉ ମୋର୍ ନାଁ ହଉଛେ ଦ୍ରୌପଦୀ ଚୌଦଲା। ଆଉ ତୁମର ଚ୍ୟାନେଲର ନାଁ? ମୋର୍ ଚ୍ୟାନେଲର ନାଁ ଦ୍ରୌପଦୀ ଭିଲେଜ ବ୍ଲଗ। ତ ସପୋର୍ଟ କରବେ ଟିକେ ମତେ, ମୁଇଁ ସବକର୍ ପଛେ ରହି ଯାଇଛେ। ହଁ, ତ ଆପଣମାନେ ନିଶ୍ଚୟ ଦେଖିବେ, ଦ୍ରୌପଦୀ ଭିଲେଜ ବ୍ଲଗକେ ନିଶ୍ଚୟ ସପୋର୍ଟ କରବେ ଆଉ ସେୟାର, କମେଣ୍ଟ କରବେ। ତ ଏଇ ଯେତ୍କି ବି ନାନୀ ବହେନ ମାନେ ଅଛନ୍, ଯେତ୍କି ବି ଇଣ୍ଟରଭ୍ୟୁ ଦେଲେ ନା, ସମସ୍ତଙ୍କୁ ଆପଣମାନେ ନିଶ୍ଚୟ ସପୋର୍ଟ କରବେ, ତାକର ଚ୍ୟାନେଲକେ ଦେଖିବେ, ଭରପୁର ମାତ୍ରାରେ ସେୟାର କରବେ। ଆଉ ମୋର୍ ଚ୍ୟାନେଲ ଘାଦେ ନା ତ ହବା। ହଁ। ଆଉ ମନୋଜ ଷ୍ଟୁଡିଓ ପଚଗାଁକେ ବି ଆପଣମାନେ ଦେଖିବେ ଆଉ ସେୟାର କରବେ, ସପୋର୍ଟ କରବେ। ଆପଣମାନଙ୍କର ସପୋର୍ଟ ହିଁ ଆମର ଲାଗି ସବୁ କିଛି ଏ, ତ ନିଶ୍ଚୟ। ଏବେ ତକ୍ ଯେନ୍ ଆଣ୍ଟି ମାନେ ନେଇ ଆଇବାର ତେଲ୍, ସେମାନେ ମିସ୍ କରିଦେବେ ବୋଧେ ଏଇ ଫଟୋକେ। ଆଉ ସବେ ଦେଖୁନ୍, ଆମର ଆଣ୍ଟି ମାନେ ସବେ ଅଛନ୍ ଏଇ ଜାଗାରେ। ଆଉ ଏଇଟା ଚାଲିଛେ, ଆମର ଫଟୋ ସୁଟ୍ ଚାଲିଛେ। ସବେ ଟିକେ ଥରେ ହାଏ କହିଦିଅ। ଏଇଟା ଆମର ସେ ଲତା ନାନୀ। ଯେଟା କାଏଁ ବୋଇଲେ ସେ କୋଟି ପଡ଼ିଗଲାନ ବୋଇଲେ ମୋର୍ ହଜବେଣ୍ଡ ମତେ କେସ୍ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ କରିଦେବ। ଟିକେ ଆପଣଙ୍କ ଚ୍ୟାନେଲର ନାଁ କହିବ? PRHM blogs. Okay, sure, sure, ନିହାତି। ଯେତେ ବି ଆମର କୋଶଲ ସୁନ୍ଦରୀ ମାନେ ଅଛନ୍, ସବକେ ଭୋକ୍ ଲାଗୁଛେ ବୋଇଲେ ଇହାଦେ ସବୁ ଖାଇବାର୍ ଲାଗି ବୁଢ଼େଇଛନ୍। ହାଇ କରିଦିଅ ଆଣ୍ଟି ଟିକେ। ଆଣ୍ଟି, ଏକଲା ଏକଲା ନାଇଁ ଖାଇବ, ପେଟ୍ ଚିଆବା ଦେଖ। ନାଇଁ, ନାଇଁ, ଆପଣ କୁହନ୍ତୁ। ସବେ ଖାଇ ବସିଛନ୍ ଇହାଦେ। ଟିଫିନ୍ କରୁଛନ୍। ହଁ, ଇନ ବସୁନ୍। ତ ଭାଇ ଭଉଣୀ ଏଠାନେ ଆମେ ମଜା କରୁଛୁ ବସିକରି, ତାରେ ବଢ଼ିଆ।